କି ଆମକୁ ମତେ ନି ଆଇଲେ ବି ମୁଇଁ ଆଉ ନାଇଁ ଯାଏନ ମୁଇଁ। ବୋଇଲେ ତୁମେ ଆମକୁ ମୋହରା ଟିକେ ଦେଇକରି ମାରି ନେ ତ, ଜନମ କାଏଁ କଲ ନା? ଯେନେ ବି ଅଛ ଜଲ୍ଦି ପଲେଇ ଆସ। ସବୁବେଲେ ଖାଲି ନୁରା ଲାଗୁଛେ ନା କନା ଲାଗୁଛେ, କିଛି ଖାବେ ନା ଲାଗ୍ବାର୍। ବନ୍ଦଲାନ ମୁଇଁ ଏତ୍କି ବରସ୍ ଖଟବାର୍ ମୋର୍ କେଭେ ସୁଖ୍ ବଲବାର୍ଟା ନାଇଁ ହୁଏ। ସବୁବେଲେ ନେ ଦୁହି ଲୋକର୍ ଭିତରେ ଅଶାନ୍ତି ଲାଗିଥାଏନ। କେତେ ଥର୍ ଗାଲି ଝଗଡ଼ା କରି କରି ମା ଘରେ 2-4 ମାସ୍ ରହିକରି ନେ ସେନ ବଡ଼୍ ବଡ଼୍ ସରପଞ୍ଚ ମେମ୍ବର୍ ମାନଙ୍କୁ ଡାକିକରି ମିଟିଂ କରି କରି ଫେର୍ ଆସେଁ ବନ୍ଦଲାକେ। ଭେଲ୍ ଆଗ୍କେ ଭବିଷ୍ୟତ୍ ଭଲ୍ ହେବା ବୋଲିକରି, ତ ସେଟା ନାଇଁ ହେଇପାରଲା। ଫେର୍ ବି ହେନ୍ତା ଝଗଡ଼ା ପାତି ଲାଗିଥାଏ ଦୁହି ଭିତରେ। କେତେବେଲେ ଦୁହି ଲୋକର୍ ବିଶ୍ୱାସ୍ ନାଇଁ ଥି, ସବୁବେଲେ ଅଶାନ୍ତି। ଆର୍ ତାପରେ ହେନ୍ତା ବାହାର୍ ସାଇଡ୍ ନ ଆସ୍ଲେ କି ଘରେ ନାନାଦି କଥା ପ୍ରକାର କଥା କରିକରି ଘର୍ ଅଶାନ୍ତି କରେ। ଆରୁ ସେଥି ଛୁଆମାନେ ବି ମା ବାପାର ଝଗଡ଼ା ଅଶାନ୍ତି ଦେଖିକିରି ତାପରେ ବହୁତ୍ କାନ୍ଦନ୍ ଆରୁ ତାକର୍ ମନ୍ ବି ଖରାପ୍ ହୁଏ, ପଢ଼ାକେ କେତେବେଲେ ଧ୍ୟାନ୍ ନାଇଁ ପାରୁଥି ଝଗଡ଼ା ଦେଖି ଦେଖିକରି। ନା, ଯେନେ ବି ଅଛ ଜଲ୍ଦି ପଲେଇ ଆସ। ସବୁବେଲେ ଖାଲି ନୁରା ଲାଗୁଛେ ନା କନା ଲାଗୁଛେ, କିଛି ଖାବେ ନା ଲାଗ୍ବାର୍। ତ ଏଟା 8 ଦିନେ, 4 ଦିନେ ସବୁବେଲେ ଚାଲିଥାଏନ। କୀର୍ତ୍ତନଟେ ଆରମ୍ଭ କଲେ ତାପରେ ଏଥି ଉନ୍ନତି କରି କରି ଘର୍ ଶାନ୍ତି ହେଇକରି ରହେବା ବଲି, ତ ସେଟା ବି ନାଇଁ ହେଇପାରଲା। ସବୁବେଲେ ଯୁଡ଼େ ହେଲେ ନା। ହଁ। ଆର୍ ମ୍ୟାଡମ୍ କେ ବି ତ ଜୁଆନ୍ ଜୁଆନ୍ ହେଲେ ଛୁଆମାନେ। ହଁ। ତାହାକେ ଥୋଡ଼ି ଆମେ ତାହାକେ ମୁଇଁ ଥୋଡ଼ି ଡାଉଟ୍ କରିପାରମି। ଆର୍ ସାଇଡ୍କେ ଗଲେ ତ ପାଞ୍ଚ ଲୋକର୍ ସାଙ୍ଗେ ମିଶବାର୍କେ ପଡ଼୍ସି। ତ କାହାର୍ ସାଙ୍ଗେ କଥା ବଦେ ଲାଗଲେ ବି ସେଟା ତାକର୍ ଅବିଶ୍ୱାସ୍ ବାହାରେ। ଏନ୍ତିକରି ବହୁତ୍ ଲୋକର୍ନ ସେମାନେ ଖରାପ୍ ବ୍ୟବହାର୍ ମିଶେଇ କରି କରି ମତେ ଝଗଡ଼ା କରୁଥି। ଆରୁ କେଭେ ମୋର୍ ବାବଦରେ କେଭେ ମୁଇଁ କିଛି ତାକର୍ ବନ୍ଦଲାନ ହଉ କି ବିରମାଲନ ହଉ, କେଭେ ମୁଇଁ ହେନ୍ତା ଘରକେ କିଛି ବାଧା ନାଇଁ ଆନି ମୋର୍ ବାବଦରେ। ତ ଇଟା କେନ୍ତା ଏତ୍କି ଦୁଃଖୀ ହେବାର୍କେ ପଡ଼ଲା? ଯଦି କିଛି ସ୍ନେହ ମମତା କି ନିଜର୍ ପତ୍ନୀକେ ଯଦି ବିଶ୍ୱାସ କରଲେ, ଏତ୍କି ଅଶାନ୍ତି ଘରେ ନାଇଁ ହେତା, ଛୁଆମାନେ ବି ଖୁସିରେ ରହେତେ, ଶାନ୍ତିରେ ରହେତେ, ତାକର୍ ପଢ଼ାରେ ବି ମନ୍ ଧ୍ୟାନ୍ ଲାଗତା। ସବୁବେଲେ ପିଟା ମରା କରି କରି ହେନ୍ତା ମୁର୍ଦାର୍ ବାଗି ପିଟି ନିଅନ୍, ଜାଣା ପାରନ୍ ତା ଏଥି ପିଟନ୍, ଡାକ୍ତରଖାନାକେ ନିଅନ୍, ସେନ ପକାନ୍। ସେଠାନେ ଦେଖିକରି ଫିର୍ 2-4 ଦିନେ ଫିର୍ ଭଲ୍ ହୁଏ, ଫିର୍ ହେନ୍ତା ଲାଗିଥେନ। ଫିର୍ ଏବେ ଗଲା ବର୍ଷ ଇଟା ଲାଗିଥିଲୁ ଆମେ ଝଗଡ଼ା ଯେ ପିଟିଥିଲେ ଯେ ମୁଡ଼୍ର ସବୁ ଜାଗା ମୋର୍ ମଲା ରକତ୍ ବସିକରି ଫୁଲି ଯାଇଥିଲା, କେନ୍ସି ନର୍ ଜାଗା ବି ନାଇଁ ଥି। ତ ମୋର୍ ମା, ମୋର୍ ଭାଇମାନେ ଆସ୍ଲେ, ମତେ ନେଇଗଲେ ରାତିର୍ 12 ବଜେ ଆସ୍ଲେ। ସେଠାନେ ମତେ ମେଡିକାଲ୍ ଟେଷ୍ଟ କଲେ ଆର୍ ସେନ ଦେଖାଲି, ରହେଲି ସେନ। ତ ସେଠାନ୍କେ ବି ବାର୍ ବାର୍ ଯାଇକରି ସେନ ଦୁର୍ବ୍ୟବହାର୍ କରିକରି ମା ଭାଇକେ ସମକୁ ଜାବିତା କଥା କହିକରି ସେନ ଝଗଡ଼ା କର। ତ ସେ ବିରମାଲେ ବି ରହି ନାଇଁ ପାରୁଥିନି। ତ ଭାବଲି କିଛି ବଡ଼୍ ନିଷ୍ପତ୍ତି ନେଲେ ସଂସାର ଜୀବନ କିଛି ଉନ୍ନତି ହେବା ବୋଲି ଭାବଲି। ତ ମହିଳା କମିଶନ୍କେ ଗଲି, ସେନ ଲେଖା ପଢ଼ା ବି ଦୁହି ଲୋକ୍ କଲୁ, ଏନ୍ତା ଝଗଡ଼ା ନା ଲାଗୁ ବୋଲିକରି। ଆର୍ ସମସ୍ତଙ୍କର୍ ମତାମତରେ ମୁଇଁ ଫିରି ଆସ୍ଲି ବନ୍ଦଲାକେ। ବନ୍ଦଲାକେ ଆସ୍ଲି, ଫିର୍ ଭି ଆମର୍ ଭିତରେ କେଭେ ଖୁସ୍ ନାଇଁ ହେଇପାରଥି, ସବୁବେଲେ ଲାଗିଥାଏ ଝଗଡ଼ା। ଏନ୍ତା ଏନ୍ତା ଚାଲିଥାଏ, କେତେବେଲେ ଶାନ୍ତି ନି ଜୀବନଟା, ସବୁବେଲେ ଅଶାନ୍ତି। ତ ନିଜର୍ ଛୁଆମାନେ ନିଜର୍ ମା ବାପାର ଖୁସ୍ ଦେଖଲେ କି ତାକର୍ କିଛି ଭଲ୍ କଥାଟେ ଶୁନଲେ ତାପନେ ଖୁସ୍ ରହେସନ୍ ଛୁଆମାନେ, ଆରୁ ତାକର୍ ମସ୍ତିଷ୍କର ବିକାଶ ହେସି, ପଢ଼ବାର୍କେ ଧ୍ୟାନ୍ ହେସି। ତ ମା ବାପାର ଅଶାନ୍ତି କଳହ ସୃଷ୍ଟି ଦେଖିକରି ଯେ ଛୁଆମାନେ ଯଦି ଖରାପ୍ ହେଇଯିବେ, ତାକର୍ ମୁଡ଼୍ ଖରାପ୍ ହେବା, ପଢ଼ା ଧ୍ୟାନ୍ ହେବା, ସବୁବେଲେ ମା ବାପାର ଅଶାନ୍ତି ଲାଗି କାନ୍ଦବେ। ତ ଦୁହି ଲୋକ କାଏଁ ଥିଲେ ମା ବାପା ମାନେ? ସେ ଛୁଆମାନେ ଯଦି ମା ବାପାର ଚିନ୍ତା କରବେ, ଆମେ ନିଜର୍ ଛୁଆ ଚିନ୍ତା କର୍ମୁ କି ନିଜର୍ ଛୁଆ ମା ବାପର୍ ଚିନ୍ତା କର୍ମୁ? ନିଜର୍ ଛୁଆ କେତେବେଲେ ବି ପଢ଼ି ଗଲେ ବି କେତେବେଲେ ଖୁସ୍ ନାଇଁ ଥି। ଭେଲ୍ ମୋର୍ ମା ବାପା ଘରେ ଝଗଡ଼ା କରୁଥିବେ, ଭେଲ୍ ମୋର୍ ବାପା ପିଟି ନଉଥିବା, ମୋର୍ ମା କେନ୍ତା ହେଇଯାଉଥିବା, ମୋର୍ ଛୁଆମାନେ କେତେ ମାଡ଼ ଖାଇଛନ୍ ତାକର୍ ବାପା ନ ଛଡ଼ାବାର୍ ଲାଗି ବୋଲି। ତାହାକୁ ଗଲେ ପିଟା ମରା ହୁଡ଼ା କୁଟା କରିଛନ୍। କେତେବେଲେ ଛୁଆମାନେ ଖୁସ୍‌ରେ ରହି ନାଇଁ ପାରଥି କି ଖେଲି ନାଇଁ ପାରଥି, ଯେନ୍ତା ବାହାର୍ ସାଇଡ୍‌ର ଛୁଆମାନେ ଖେଲସନ୍। ବାହାର୍ ସାଇଡ୍‌କେ ଗଲେ ଘରକେ ଆସ୍ଲେ ତାକର୍ ଜୀବନ ଧକ୍ କରସି। ମା ବାପା ଘରେ ଝଗଡ଼ା ଲାଗୁଥିବେ, ପିଟା ମରା ହେଉଥିବେ, ଘରକେ ଯାଏସୁଁ ବୋଲିକିରି ତାକର୍ ଜୀବନ କେନ୍ତା ହେଇଯାଏସି। ତ ମୋର୍ ଜୀବନରେ ତାପନେ ଆସ୍ଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ, ଆର୍ କିଛି ଖୁସି ମିଲଲା ମତେ। ମୋର୍ ସବୁ ଦୁଃଖରେ ତାପନେ ସାହା ହେଇଛନ୍, କିଛି ହସାବାର୍ ଲାଗି ଚେଷ୍ଟା କରିଛନ୍। ତ ମୁଇଁ ତାକର୍ ସାଙ୍ଗେ ବହୁତ୍ ଖୁସ୍ ହେଇକିରି ଅଛେଁ। ମତେ କିଛି ବାଧା ନାଇଁ ଦେଇ କେନ୍ସି ବାବଦ୍‌ରେ, କି ମତେ କିଛି ଆସ୍ବାର୍ ଲାଗି ବି କିଛି ଜବରଦସ୍ତି ନାଇଁ କରି, ମୁଇଁ ନିଜର୍ ଖୁସିରେ ଆସିଛେଁ। ଆର୍ ଆମେ ଦୁହି ଲୋକ ରେଜିଷ୍ଟ୍ରି ବି କରିସାରିଲୁନ। ଆରୁ ଯେତ୍କି ବି ମୋର୍ ଜୀବନଟା ବିତାମି ମୁଇଁ ଆଗ୍‌କେ, ତ ତାକର୍ ସାଙ୍ଗେ ହିଁ ବିତାମି। ମତେ କେହି ମୁଡ଼ବାର୍ ଲାଗି ଚେଷ୍ଟା ନାଇଁ କରବେ। ସମସ୍ତେ ଛୁଆମାନେ ଭଲ୍ କରି ଥାଉନ୍। ଆରୁ